ତ ହେ ଗାଇସ୍, welcome back ମୋର୍ ଭିଡିଓରେ। ତ ଆଜିକା ମୁଇଁ କେନ୍ସି ଫଟୋସପ୍‌ର ଟ୍ୟୁଟୋରିଆଲ୍ ନି ଦିଏଁ। ଆଜି ମୁଇଁ ଦେଖଉଛେଁ, ମୋର୍ ନୂଆ ମାଇକ୍ ଗୁଟେ ମଗେଇଛେଁ, ଯେନ୍ଟା କି ଟ୍ୟୁଟୋରିଆଲ୍ ଭିଡିଓ ମାନକେ ବନାବାର୍ ଲାଗି। କାଏଁଥିର୍ ଲାଗି କି ମୋର୍ ଅଡିଓ ଟିକେ ଭଲ୍ ନି ହଉଥିଲା ବାଗିର୍ ଲାଗୁଛେ, ତ ସେଥିର୍ ଲାଗି ମୁଇଁ ମଗେଇଛେଁ ଗ୍ରେନାରୋର। ଇଟା ହଉଛେ 13 ପ୍ରୋ, S13 pro. ଭଲ୍ ମାଇକ୍ ଏ, ହେଥିର୍ ଲାଗି ମଗେଇଛେଁ। ତ ଦେଖିପାରୁଥିବ, ଏଥି କିଛି ୱାରେଣ୍ଟି କାର୍ଡ ମିଲିସି। ତାର୍ ପରେ ଇଟା ୟୁଜର ମ୍ୟାନୁଆଲ୍, ଯେନ୍ଟା କି ଆମେ ପଢୁନି। ଆଉ ବକ୍ସରେ ଆସିଯିବା ଇଟା ମାଇକ୍। ମାଇକ୍‌କେ ଦେଖବାର୍ ଆଗରୁ ଆମର୍ ଏଟା ଆସିଯାଉଛି ଆମର୍ କେବୁଲ୍, ଯେନ୍ଥିକି ଚାର୍ଜ ବସାମା। ସେଟା କାଣା ଦେଖାବି, ଆଉ ସେଟାକେ ସାଇଡ୍ କରୁଁ। ମେନ୍ ହଉଛେ ଗ୍ରେନାରୋର ବକ୍ସ। ବକ୍ସରେ ଦେଖିପାରୁଥିବ, ଏନେ ଚାର୍ଜିଂ ବି ଦେଖାସି। ଇଏ ଦେଖିପାରୁଥିବ, ଇନେ ଗୁଟେ ରିସିଭର, ଇନେ ଗୁଟେ ରିସିଭର, ଇଟା ରିସିଭର, ଇ ଦୁଇଟା ମାଇକ୍, ମାଇକ୍ ଦୁଇଟା, ରିସିଭର ଗୁଟେ। ତ ଏଖେନ୍ କାଁ ହେଇଗଲା କହେଲେ, ଯେନ୍ ଅଡିଓଟା ଶୁନୁଛ, ସେଟା ମୋର୍ ହେଇ ମାଇକ୍‌ରୁ ହିଁ ଶୁନୁଛ, ଯେତେ ବି ଅଡିଓ ଆଉଛି। ତ ଅଡିଓ କେନ୍ତେ ଅଛେ ବତାବ। ଆଉ ଏଖେନ୍ ତ ରାତିର୍ ଟାଇମ୍ ଏ, ତ ବହୁତ ଶାନ୍ତି ଆୱାଜ୍ ଆଏସି। ଖାଲି ଗୁଟେ କୁଲର୍ ଗୁଟେ ଚଲୁଛେ, ଯାହାର ଆୱାଜଟା ମତେ ଯାହା ଲାଗୁଛେ କ୍ୟାପଚର୍ ନି କରବାର୍। ଏତ୍କି ହିଁ ଅନବକ୍ସିଂ ଏ। ଏଟାକେ ମୁଇଁ ଭରିକି ଆନି ଦଉଛେ। ଏତ୍କି ଅନବକ୍ସିଂ ଏ, ଦେଖିପାରୁଥିବ, ଭଲ୍ ଅଛେ ରିସିଭର। ଆଉ ଏଟାକେ ଅନ୍ କରବାର୍ ଲାଗି ହେଲେ ରିସିଭର ଥି ରେଡ୍ ଲାଇଟ୍‌ଟା ବ୍ଲିଙ୍କ ହେସି। ତ ତୁମେ ଯେତେବେଲେ ଏଟାକେ ଦାବି ଦେବ ବେଲେ ଦେଖ, ଏଟା ବ୍ଲିଙ୍କ ହେଉଥିଲା, ଏଖେନ୍ କନେକ୍ଟ ବତାଲା। ଦେଖ, ମାନେ ବ୍ଲିଙ୍କ ନି ହେବାର୍, ମାନେ କନେକ୍ଟ ହେଇଗଲା। ଏଇଟାକେ ଅଫ୍ କରିଦଉଁ, କାଏଁଥିର୍ କି ଆଉ ଗୁଟେ ମାଇକ୍‌ଟା ଲାଗିଛେ। ତ ଦେଖିପାରୁଥିବ କେତେ ଭଲ୍ ଅଛେ, ଏନ୍ତା ଅଛେ। ଆଉ ଏଇଥିକା ତୁମେ କଲର୍ ଥି ଚପକେଇ ବି ପାରବ, କଲର୍ ଥି ଚପକାବାର୍ ଲାଗି ଏଇଟା ଦିଆ ହେଇଛେ। ଇତାର ଅଡିଓ କ୍ୱାଲିଟି କେନ୍ତେ ଲାଗୁଛେ ଦେଖିପାରୁଥିବ, ଭଲ୍ ଅଛେ ଅଡିଓ ହେଲେ କମେଣ୍ଟ କରିଦେବ। ଆଉ ମିଲମା ଆମର୍ ନେକ୍ସଟ ଭିଡିଓରେ ଆଉ ନୂଆ ଟପିକ୍‌ର ସାଙ୍ଗେ ଫଟୋସପ୍‌ର। ତ ମିଲୁଛେ ନେକ୍ସଟ ଭିଡିଓରେ। ଜୟ ମା ସମଲେଇ, ବାଏ ବାଏ।